कन्हैया मोरे बंसी वाले, कन्हैया मोरे, ମୋର୍ କାହ୍ନୁ ସାଙ୍ଗେ ମୋର୍ ମୁଲାକାତ କରିଦେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରିଦେ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ମରୁଛେଁ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ମରୁଛେଁ। ହେ ପ୍ରଭୁ, କରିଦେ, କରିଦେ ଗୁଟେ ଚମତ୍କାର। ହେ ପ୍ରଭୁ, କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର୍ କାହ୍ନୁ ସାଙ୍ଗେ ମୋର୍ ମୁଲାକାତ କରିଦେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରିଦେ। ହାଏ ଗାଇସ୍, ଜୁହାର, ଜୟ ମା ସମଲେଇ। ଆଜି ଯାଉଛୁଁ ଗୁଟେ ପାର୍ଟିକେ, ଆଉ ଚାଲୁନ୍ ପାର୍ଟିରେ କାଣା ହେସି, କାଣା ନାଇଁ, କେନ୍ତା କରସୁଁ, ମାନେ 2500 ଲୋକର୍ ପାର୍ଟି ଅଛେ, ଆଉ ସେ ଜାଗାରେ କାଣା କାଣା ହଉଛେ, କାଣା ବନା ହଉଛେ, ଆଉ କେନ୍ତା କରି ପାର୍ଟିକେ ଏନ୍ଜୟ କରସୁଁ, ଚାଲୁନ୍ ଦେଖମା। ଅଲରେଡ଼ି ଗାଡ଼ି ରେଡ଼ି ହେଇ ସାରିଲାନ। ଆଉ ଏବେ ଲକି, ମୁଇଁ ଆଉ ଟୋଟାଲ ଗ୍ୟାସ୍ ବି ଲଦା ହେଇଛେ, ଆଉ ପିଲାମାନେ ଆସବେ ନାଇଁ ଆସବାର ତାଲି, ବଟ୍ ଦେଖୁନ୍, ଏଟା ଜଷ୍ଟ ହୋଟେଲର ସିନ୍ ହେ, ଆକ୍ସିଆ ଫ୍ୟାମିଲି ରେଷ୍ଟୁରାଣ୍ଟ। ଠିକ୍ ଅଛେ, ତ ଯାଉଛୁ ଆମେ, ଆଉ ପହଞ୍ଚିଲା ପରେ ଟୋଟାଲ ଭିଡ଼ିଓ ଆପଣମାନଙ୍କୁ ଦେଖାମି। देख लो తెలుగు ఉస్తాద్, నమస్కార్. తెలంగాణ ప్రేక్షకులకు. ତ ଇହାଦେ ଆମର୍ ଟାଇଗର ଆନା ଯେନ୍ ଅଛନ୍, ଆଉ ତାକର୍ ନୁ ପଦେ ଶୁନମା, ସେମାନେ କାଣା କହୁଛନ୍, ଆଉ ମାନେ ଇ ପାର୍ଟି ବାବଦରେ କିଛି କହବାର୍ ଲାଗି ଯାଉଛନ୍, ହେଲା। तो टाइगर है ना, मतलब इसके बारे में कुछ बोलो, मतलब पार्टी के बारे में क्या है, कैसे एंजॉय करते, क्या करते, मतलब ये जो पार्टी कर रहे हैं, कितने लोगों का पार्टी है, क्या क्या है पार्टी में, और पार्टी हो तो मतलब कैसा लगता है, आप बोलिए। लकी भी आगे से। ଦେଖିପାରୁଥିବ, ଆମେ ଅଣ୍ଡା କରି ବନଉଛୁ ଖାଇବାର୍ ଲାଗି। और ଚା ପାକେଟ। ହଁ, ଚା ପାକେଟ ଲାଗି। ଆରେ ସିଆଡ଼େ ସବୁ କଟା ଫଟା ଚାଲିଛେ। ଆଚ୍ଛା। ମାଇକ୍ ଯାଉନି। ମାଇକ୍ ଗୋଟେ ଅଛି। बोलो, बोलो टाइगर। నమస్కారం. తెలుగు ప్రేక్షకులకు అందరికీ नमस्कार। जो तेलुगु प्रेक्षक होंगे, तो ओडिया प्रेक्षक होंगे, तो ओडिया बंदे कोई प्रेक्षक होंगे, हम लोग का ये सिद्दीपेट गांव में हम लोग कम से कम 15 साल से इधर अक्षय होटल में काम कर रहा हम लोग। जो नॉन वेज होंगे, वेजिटेरियन। ଠିଆ ହେଇଥିଲେ। ଆଉ ଟାଇଗର ଆନା ଇଆଡ଼େ ତାକେ ଭୋକ କରିଥିଲାନ ଗାଁରେ, ସେ ଅଣ୍ଡା ଗୁଟେ ଧରିକି ପେଲୁଛେ ବର୍ତ୍ତମାନ। ଦେଖୁନ୍, ଏଟା ଅଲରେଡ଼ି ବାଇଗଣ ବି ଛନା ହେଇ ସାରିଲାନ, ଆଉ ଏବେ ଆସିକରି ବସିଗଲା। ସମସ୍ତେ ଏଟା ଆମେ ମାନେ ଡିନର କରୁଛୁଁ, ଯେନ୍ଟା କି ଷ୍ଟାଫ୍ କରି ଲାଗି ବନିଥିଲା। ଆଉ ଯେହେତୁ ଭେଜ୍ ପାର୍ଟି ଥିଲା, ଆଉ ଆମର୍ ଷ୍ଟାଫ୍ ଲାଗି ଖାଲି ମାନେ ଅଣ୍ଡା କରି ବନିଛେ। ଆଉ ଇଆଡ଼େ ସେ ଦିଦି ମାନେ ବି ଖାଉଛନ୍ ସମସ୍ତେ, ଆଉ ଆମେ ବି ଖାଉଛୁଁ। ଠିକ୍ ଅଛେ ଗାଇସ୍, ତ ଆମେ ମାନେ ଖାଇ ସାରିଲା ପରେ ଫିର୍ ଦେଖାମି। ବାଏ। ଆପଣମାନେ ଦେଖିପାରୁଥିବେ, ବାସ୍ ଇହାଦେ ଆମେ ବାଇଗଣ କାଟୁଛୁଁ। ଆଉ କରି କାଣା ଅଛି, ମାନେ ବାଇଗଣ ମସଲା, ଆମର ସମ୍ବଲପୁରରେ କହିଲେ ବାଇଗଣ ମସଲା, ବାକି ଇନ କହେସନ୍ ତାକେ ଗୋଟଲି ବଙ୍କାୟା। ମାନେ ଗୋଟଲି ବଙ୍କାୟା, ବଙ୍କାୟାର ଅର୍ଥ ହଉଛେ ବାଇଗଣ। ଆଉ ଗୋଟଲି ବଙ୍କାୟା ମତଲବ ମାନେ ଗୁଟା ବାଇଗଣ, ଗୁଟା ବାଇଗଣକେ ମସଲା ଦେଇକିରି ମାନେ ସେଟା କରି ବନା ହେବା, ହେଲା। ଆଉ ମାଷ୍ଟର ଆଉ ଇଆଡ଼େ କରଣ ଭାଇ, ମାଷ୍ଟର ରତନ ଲାଲ, ମାନେ ଇମାନେ ଯେନ୍ କାଟୁଛନ୍, ମାନେ ସେ କେନ୍ତା କଟା ହେସନ୍ ଦେଖୁନ୍ ପହେଲା, ହେଲା, ଦେଖିପାରୁଥିବେ, ଭଲ୍ କରି କାଟୁନ୍ ମାଷ୍ଟର। ଦେଖୁନ୍, ଏଟାକେ ମଝାତେ ଗୁଟେ ଚିରା ହେଲା, ଦେଖା ହେଲା ଯେ କିଡ଼ା ନାଇଁନ। ହେଲା, ଇଟା ଯେନ୍ ଫାଡ଼ିକି ଦେଖିଲେ ବାସ୍ କିଡ଼ା ନାଇଁନ, ମାନେ କିଡ଼ା ନାଇଁ ଥିଲା ପରେ ଅଏନ୍ ଯଦି ଅଛେ, ତାକେ ହଲ୍ଦି ଆଉ ନୁନ୍ ପାଏନ୍ରେ ମାନେ ପକା ହେବା, ମାନେ 2-4 ଘଣ୍ଟା ରହେବା। ତେଲ୍ କେନ୍ ଏହା ଟାଇମ୍ ହେଇଛେ 12:30ଟା, ଆଉ 12:30ରୁ ରାତି 3-4 ବଜେ ତକ୍ ରାନ୍ଧୁ, ମାନେ 3-4 ଘଣ୍ଟା ରହେବା, କଲା ନାଇଁ ହେବା ବୋଲିକିରି ବାଇଗନ୍କେ ହଲ୍ଦି ଆଉ ନୁନ୍ ପାଏନ୍ ଦେଇକିରି ରଖା ହେଇଛେ। ଇକବାଲ ଏଟା ଆମର ବାଣା ଛେଲୁ ଯେ। ହାଇ। ବିକାଶ ଭାଇ। ଆଉ ଆଗକେ ଦେଖୁନ୍, ଇଆଡ଼େ ସବୁ ସାଉଥ୍ ଇଣ୍ଡିଆନର ଆଇଟମ୍ ଚାଲିଛେ, ବଟ୍ ଇଆଡ଼େ ଏବେ ଚାଇନିଜର ଆଇଟମ୍, ମାନେ ଏବେ କାଣା ଏଟା ଡ୍ରମଷ୍ଟିକ୍ କାଟୁଛନ୍। ରିଆଜ ଭାଇ, ଡ୍ରମଷ୍ଟିକ୍ କାଟ ଦେ। ଆଉ ଭାଇ, ହାଇ कर दो, हाई कर दो। हाँ, ये देखो चाइनीज का मास्टर है भास्कर भाई। और ଏଟା ଚାଇନିଜର ମାନେ କାଏଁ ଥିଲେ କାଟୁଛେ ଭାଇ ଏଟା? ଭେଜ୍ ମଞ୍ଚୁରିଆନ ଲାଗି। ଆଉ ଇଆଡ଼େ କଦ୍ଦୁ ଛିଲିଛନ୍ ଭୋଲା ଭାଇ। ଭୋଲା ଭାଇ, ଏଟା କାଏଁ ଥିଲେ କଦ୍ଦୁ ହେ? सांबर, सांबर। सांबर के लिए? हाँ। हाँ, ठीक है, देखो ये सांबर के लिए, मतलब ଏଟା ଏକ କେନ୍ତା ଛୋଟ ଛୋଟ ପିସ୍ ହେ। ଆଉ ହଁ, ଏ ଫିଙ୍ଗର ସାଇଜ୍ ହେ। ଆଉ ଏଟା ଫିଙ୍ଗର ସାଇଜରେ କଟିଂ ହେବା, ମାନେ ଏଟା ସାମ୍ବର ଲାଗି ହେ। ଆଉ बस, XYZ। ये भी सांबर के लिए है। हाँ। गाजर है, देखो ये पहले छील चुके हैं उसको, उसको भी मतलब ऐसे ही फिंगर साइज में कटिंग होगा ये। देखो। ए कन्हैया मोरे बंसी वाले, कन्हैया मोरे, मोर कान्हୁ ସାଙ୍ଗେ ମୋର ମୁଲାକାତ କରିଦେ, ମୋର ଧନ ସାଙ୍ଗେ ମୋର ମୁଲାକାତ କରିଦେ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ମରୁଛେଁ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ମରୁଛେଁ। ହେ ପ୍ରଭୁ, କରିଦେ, କରିଦେ ଗୁଟେ ଚମତ୍କାର। ହେ ପ୍ରଭୁ, କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର କାହ୍ନୁ ସାଙ୍ଗେ ମୋର ମୁଲାକାତ କରିଦେ, ମୋର ଧନ ସାଙ୍ଗେ ମୋର ମୁଲାକାତ କରିଦେ। ଇଆଡ଼େ ଏଟା ଦୋସାର ପିଣ୍ଡି ମିଲା ହଉଛେ, ଆଉ ଇଫାଲେ ମାନେ ଚଟନି ପିକିଲ ଏଟା କରା ହଉଛେ। ଆର୍ ଇଆଡ଼େ ଉଷ ଦେଖି ନାଚୁଛନ୍ ଲକ୍ଷ୍ମୀ ଭାଇ, ମାନେ ଇଏ କରା ହଉଛେ। ଆଉ ଇଫାଲେ ଦେଖି ପାରୁଥିବେ, ମାନେ କଟିଂ ଚାଲିଛେ ଲେଡିଜ ମାନେ। ଆଉ ଇଆଡ଼େ ଧୁଇଛନ୍ ଶ୍ରୀପତି ଭାଇ ସାମ୍ବରର। ଜଲଦି ବନ୍ଦ କରିଦେ। ବସ୍, ଜଲଦି ବନ୍ଦ। ହାଏ, ବନ୍ଧୁଗଣ ମାନେ, କେନ୍ତା ଅଛ? ଆମ ଘରେ ଗାଜର କାଟି ଦେସି ଯେ କିନି ବସ୍ତା ବସ୍ତା ହେସି, ଏଡ଼େ ଏଡ଼େ ବସ୍ତା କାଟି ଦେସି ଗାଜର, ଜାଣିଛ? ହଁ, ଦେଖ, ବରପିଲା ଫୁଲି ହେଲାନ। इतना बड़ा बड़ा हांडी कभी देखे थे?